ଆଉ 2 ଦିନ ପରେ ଆସୁଛି ପଶ୍ଚିମ ଓଡ଼ିଶାର ମହାନ ଗଣପର୍ବ ନୂଆଖାଇ। ଏଥିପାଇଁ ପାଟନା ମହାରାଜା ଲଗ୍ନ ମଧ୍ୟ ବାହାର କରିସାରିଲେଣି। ଭାଦ୍ରବ ମାସ ଶୁକ୍ଳପକ୍ଷ ପଞ୍ଚମୀ ତିଥିରେ ନବାନ୍ନ ଲାଗି ପଣ୍ଡିତ ମହାସଭା ମା ପାଟଣେଶ୍ୱରୀଙ୍କ ରାଶି ନକ୍ଷତ୍ର ଅନୁସାରେ ଲଗ୍ନ ବାହାରିଥାଏ। ଏହି ଲଗ୍ନ ଅନୁସାରେ ସମଗ୍ର ବଲାଙ୍ଗୀର ଜିଲ୍ଲାରେ ନୂଆଖାଇ ପାଳନ କରାଯାଏ। ପାଖେଇ ଆସୁଛି ପଶ୍ଚିମ ଓଡ଼ିଶାର ମହାନ ଗଣପର୍ବ ନୂଆଖାଇ। ନବାନ୍ନ ପାଇଁ ଏବେ ଗାଁ ଗାଁ ଚଳଚଞ୍ଚଳ ହୋଇଉଠିଛି। କିଏ ନିଜର ଘର ସଫା କରିବାରେ ତ କିଏ ପ୍ରସ୍ତୁତିରେ ଲାଗି ପଡ଼ିଛନ୍ତି। ଆସନ୍ତା 8 ତାରିଖ ରବିବାର 9ଟା 35ରୁ 10ଟା 7 ମିନିଟ୍ ମଧ୍ୟରେ ପାଟଣାଗଡ଼ର ଇଷ୍ଟଦେବୀ ମା ପାଟଣେଶ୍ୱରୀ, ମା ସମଲେଶ୍ୱରୀ ଓ ମା ଦଶମତୀ ଦେବୀଙ୍କ ନିକଟରେ ନବାନ୍ନ ଲାଗି ହେବ ବୋଲି ଗାଁ ଗାଁରେ ପ୍ରସ୍ତୁତି ଆରମ୍ଭ ହେଲାଣି। ନୂଆଖାଇ ପରିସ୍ଥିତି ବଢ଼ିଆ ଚାଲୁଛେ। ଘର ଦୁଆର ଲିପା ଘଷା ସବୁ କରସୁଁ। ତାପରେ ନୂଆଟା ଆନସୁଁ ହାଡ଼, ଆରୁ ଭାସୁଁ ଧାନ, ଖିରି, କାକରି, ପିଠା ସବୁ କରସୁଁ। ଆର୍ ଘରର୍ ପରିବାର ସଭେ ଖାଏସୁଁ ଖୁସି ହିସାବେ। ଆର୍ ହେତ୍କେ ନୂଆ ଖେଇ ସାରଲେ ନୂଆ ଏନ୍ତା ଜୁହାର ମୁଡ଼ିଆ କରି ଯାଏସୁଁ। ଏନ୍ସେ ସଭେ ବଡ଼ ଲୋକମାନେ ଆଶୀର୍ବାଦ ଦେସନ୍। ଆମର୍ ନୂଆଖାଇ ପାଲନ ବଡ଼ଟା। ଆମେ ସବୁ ବଛର୍ କରସୁଁ। ଆରୁ ଏକାଇ ହେଇକରି ବସ୍ସୁଁ। ଘରର୍ ଯେ ସିଗାର୍ ଲୋକ୍ ସେମାନେ ଦେସନ୍, ଜୁହାର୍ ଭେଟ୍ ହେସୁଁ, ନୂଆ କପଡ଼ା ପିନ୍ଧସୁଁ, କୁରେ ପତର୍ ଆନସୁଁ, ଧାନ୍ ଆନସୁଁ, ସେଟାକେ ଚୁରସୁଁ ଚୁନା କେଲାଥି, ଆରୁ ପୂଜା ପାଠ୍ କରସୁଁ, ଆରୁ ପିଠା କରସୁଁ, ଆରୁ ସେ ଯେନ୍ଟା ବଡ଼୍ ଲୋକ୍ ସେମାନେ ଚୁରା କୁଣା ଦେସନ୍ ଯେ ଜୁହାର୍ ଭେଟ୍ ହେସୁଁ। ସେପଟେ ନୂଆଖାଇ ପର୍ବ ପାଳନ ପାଇଁ ଚଳିତ ବର୍ଷ ଚାଷୀଙ୍କ ମନରେ ଉତ୍ସାହ ଦେଖାଦେଇଛି। କାରଣ ଚଳିତ ବର୍ଷ ଭଲ ବର୍ଷା ହୋଇଥିବାରୁ ଚାଷବାସ ଠିକ୍ ଭାବରେ ହୋଇଥିବା ବେଳେ ଗାଁ ଗାଁରେ ଲୋକଙ୍କ ମନରେ ଆନନ୍ଦ ଖେଳିଯାଇଛି। ନୂଆଖାଇ 2 ଦିନ ଥିବାରୁ ଲୋକେ ନିକଟସ୍ଥ ଜଙ୍ଗଲରୁ କୁରେଇ ପତ୍ର ତୋଳି ଘରକୁ ଆଣି ଘରେ ରଖିଥାନ୍ତି। ଅନ୍ୟପଟେ କୁମ୍ଭକାର ମାଟିରେ ବିଭିନ୍ନ ପ୍ରକାର ମାଟି ପାତ୍ର ତିଆରି କରିବା ଲାଗି ପଡ଼ିଛନ୍ତି। ନୂଆଖାଇ ସମୟରେ ମାଟିର ଜିନିଷ ନିର୍ମାଣ କରି ବେଶ୍ ଦୁଇ ପଇସା ରୋଜଗାର କରି ଘର ଚଳାଇଥାନ୍ତି। ନୂଆଖାଇ ହେଉଛି ପଶ୍ଚିମ ଓଡ଼ିଶାର ମୁଖ୍ୟ ପର୍ବ। ଏହାକୁ ଆମେ ମାନେ କୃଷିଭିତ୍ତିକ ପର୍ବ ମଧ୍ୟ କହୁଁ ଏବଂ ନବାନ୍ନ ଭକ୍ଷଣ ପର୍ବ ମଧ୍ୟ କହୁଁ। ନୂଆଖାଇ ଭାଦ୍ରବ ମାସ ଶୁକ୍ଳପକ୍ଷ ପଞ୍ଚମୀ ତିଥିରେ ପାଳନ କରାଯାଏ ଏବଂ ନୂଆଖାଇ ପାଇଁ ଆମେ 15 ଦିନ ଆଗରୁ ପ୍ରସ୍ତୁତି ଚାଲିଥାଏ। ଘର ଦ୍ୱାର ଲିପାପୋଛା, ଘର ସଫା, ତାପରେ କପଡ଼ା ଲତା ସଫା କରୁ ଏବଂ ନୂଆଖାଇ ଦିନ ଆମେ ମାନେ ସକାଳୁ ଉଠି ମାନେ ସବୁ ସଫା କରି କରି ନିଜର ମାନେ କାମରେ କାମ ଆରମ୍ଭ କରୁ ଏବଂ ନୂଆଖାଇ ପାଇଁ ଆମେ ନୂଆ ହାଣ୍ଡି, ନୂଆ ମାନେ ନବାନ୍ନ ଭକ୍ଷଣ ପାଇଁ ଯେଉଁ ନୂଆ ଚୂଡ଼ା ଯେଉଁ ପ୍ରସ୍ତୁତ କରାଯାଏ, ତାହା ନୂଆ ହାଣ୍ଡିରେ ଭଜାଯାଏ ଏବଂ ସବୁ ନୂଆ କୁଲାର ବି ମାନେ ବ୍ୟବହାର କରୁ ଏବଂ ନୂଆଖାଇ ଦିନ ବିଭିନ୍ନ ପ୍ରକାର ଆମେ ପିଠାପଣା ତିଆରି କରୁ। ମାନେ 8-10 ପ୍ରକାର ମାନେ ତରକାରୀ ବି ରନ୍ଧାଯାଏ ଏବଂ ତାପରେ ନବାନ୍ନ ମାନେ ନୂଆ ଚୂଡ଼ା ମାନେ ଭଗବାନ ତିଆରି କରି ଭଗବାନଙ୍କୁ ଅର୍ପଣ କଲା ପରେ ବଡ଼ ଲୋକମାନେ ଆମକୁ, ସାନମାନଙ୍କୁ ମାନେ ସେଇ ଚୂଡ଼ା, ନୂଆ ଚୂଡ଼ା ଦେଇଥାନ୍ତି। ତାପରେ ସେଟା ଆମେ ଭକ୍ଷଣ କରିସାରିଲା ପରେ ମାନେ ବଡ଼ମାନଙ୍କୁ ଆମେ ମାନେ ଜୁହାର ଭେଟ ହଉ। ତାପରେ ଛୋଟମାନେ ମଧ୍ୟ ଆମ ମାନେ ସେମାନେ ଜୁହାର ମାନେ କଲେ ସେମାନଙ୍କୁ ଆମେ ଆଶୀର୍ବାଦ କରୁ। ତାପରେ ଆମେ ସବୁ ଖାଇ ପିଇ କରି ତାପରେ ମାନେ ଅନ୍ୟ ଲୋକମାନଙ୍କ ସହିତ ଆମେ ଭେଟଘାଟ ହଉ। ଏଟା କିନି ମାଟ୍ ଘିନିକିରି ତ କିନି ପାତଲି ପୁତଲା ବନାବୁନି କରୁଛୁଁ ଆଜ୍ଞା। ଆରୁ ୟା ନୂଆଖାଇ ୟା ବିକବାର୍ ଲାଗି ବାକି ଦିନେ ତୁମ୍ ପରି ବଇଥିସୁଁ, ତିହାର୍ ବାର୍ ଟିକେ ହେଲେ ବନାସୁଁ, ନେଲେ ତୁମ୍ ପରି ବଇଥିସୁଁ। କେନ୍ତା ବିକ୍ରି ହେସି? ବିକ୍ରି ଏନ୍ତା ହେସି, ଏନ୍ତା ଆଘଲି ଯେନ୍ତା ବିକ୍ରି ହଉଥିଲା ହେନ୍ତା ବିକ୍ରି ନି ହେବାର୍ ନ। ଆରୁ ଇହାଦେ କିନି ନୂଆଖାଇ ଟାଇମ୍କେ। ମାଟ୍ ଆନିକରି କାଣା କାଣା କରସ? ହେଟା ମହାପ୍ରଭୁ ଲାଗି କି କଲସ୍ କୁଲା ହେରା ସେଟା ବନାସୁଁ। ଦେଖୁନ୍, ଇଟା ହଉଛେ ପଶ୍ଚିମ ଓଡ଼ିଶା ଶିଘା ତିହାର୍, ଆମର୍ ପରବ୍, ଆମର୍ ଗରବ୍, ଇଟା ନୂଆଖାଇ ତିହାର୍। ଇ ତିହାର୍ରେ ଯେ ଯେତେ ଦୂରେ ଥିଲେ ବି, ଦିଲ୍ଲୀ, ବମ୍ବେ କିମ୍ବା ଇଣ୍ଟରନ୍ୟାସନାଲ୍ ଏରିଆରେ ଥିଲେ ବି, ସବୁ ଲୋକ ନିହାତି ଭାବେ ଆମର୍ ଏ ନୂଆଖାଇକେ ଆଏସନ୍। ନୂଆଖାଇ ଯେହେତୁ ସେମାନେ ପାସରି ନାଇଁ ପାରନ୍, ଯେହେତୁ ଇଟା ଗୁଟେ ଭାବର୍ ତିହାର୍। ଇଟା ଭାଦ୍ରବ ମାସ ଏଇ ଋଷି ପଞ୍ଚମୀ ଦିନ ହିଁ ଆମେ ନୂଆ ଖାଏସୁଁ। ତ ଇ ଦିନ୍କେ ସମସ୍ତେ ଆମେ ନିଆରା ଦିନ୍ଟେ ବୋଲି ଭାବସୁଁ। ଆଉ ଦେଖୁନ୍, ସବୁଦିନ ଏଇ ନୂଆଖାଇ ସକାଲୁ ସବୁ ଲୋକ, ଏଟା ଆମର୍ ନୂଆଖାଇ ହେସି। ସକାଲୁ ସମସ୍ତେ ଯାଇକରି ପତର୍ ତୁଲିକରି ଆନସନ୍, ଧାନ୍ ଆନସନ୍, ଧାନ୍ ଆନିକରି ଘରେ ସେଟାକେ ଭଜା ଯାଏସି, ଭାଜିକି ସେଟା ଚୁଡ଼ା କୁଣା ପ୍ରସ୍ତୁତ କରାଯାଏସି। ପ୍ରତି ଘରେ ଖିରି ପିଠା, 10-15 ପ୍ରକାର ପିଠା ମଡ଼ା ତିଆରି କରିକରି ସେଟା ରଖାଯାଏସି। ତେହେରୁ ଗାଁ ଦେବତୀ, ତେହେରୁ ଆପଣଙ୍କର୍ ଇଏ ଖେତ୍ ଖଲାରେ ଯାହା ଦେବା ଦେବୀ ଥିସନ୍, ଘରେ ଯାହା ଦେବା ଦେବୀ ଥିସନ୍, ଯେତ୍କି ପିତୃପୁରୁଷ ଥିସନ୍, ସମସ୍ତଙ୍କୁ ନୂଆ ଲଗାଯାଏସି। ଆଉ ମା ପାଟଣେଶ୍ୱରୀ ସମଲେଇଙ୍କୁ ମଧ୍ୟ ନୂଆ ଲଗାଯାଏସି। ସେ ନୂଆ ଲଗେଇ ସାରିଲା ପରେ ଘରର୍ ସିଆନ୍ ବଡ଼ ଠାନୁ ତଲ୍ ତକ୍ ସେମାନେ ନୂଆ ଚୁଡ଼ା ବାଣ୍ଟସନ୍। ବାଣ୍ଟି ସାରିଲା ପରେ ଆମେ ସମସ୍ତେ କୁରେଇ ପତରରେ ଆମେ ନୂଆ ଖାଏସୁଁ। ଆଉ ଖାଇ ସାରିଲା ପରେ ଫେର୍ ଆମେ ଭଗବାନକେ ଆମେ ଇଟା ଜୁହାର କରସୁଁ। ଯେହେତୁ ଜିଇଁ ଜାଗିଥିଲେ ବର୍ଷେ, ଜିଇଁ ଜାଗିକରି ବରଷ ପୁରଲା ପରେ ଯାଇକରି ଆମେ ଫେର୍ ନୂଆଖାଇ ପାଉଛୁଁ, ତ ନିହାତି ଭାବେ ଆମେ ସେ ନୂଆଖାଇ ପାଲନ କରୁଛୁଁ। ସେଥିପାଇଁ କି ଆମକୁ ଖୁସି ଲାଗିକରି ଫେର୍ ଆମେ ବଡ଼ମାନଙ୍କୁ ଜୁହାର କରସୁଁ। କେନ୍ଥିର୍ ଲାଗି କି ସେମାନଙ୍କର ଆଶୀର୍ବାଦରେ ଫେର୍ ଆମେ ଆର୍ ବର୍ଷେ ଜିଇଁ କରି କେନ୍ତା ଆମେ ନୂଆଖାଇ ପାରମୁ, ଇଟା ଆମର ଅଭିଲାଷ ଥିସି। ତ ଆଉ ରାତିରେ ସେନୁ ବାହାରଲା ପରେ ଆମେ ଫେର୍ ଗାଁ ସାରା ବୁଲିକରି ଆମେ ସମସ୍ତଙ୍କନେ ଜୁହାର ଭେଟ୍ ହେସୁଁ। ସେଟା ଗୁଟେ ବହୁତ ବଡ଼ ପରମ୍ପରା ଏ। ପୃଥିବୀରେ ଏନ୍ତା ପରବ୍ ନିନ ଯେନ୍ ପରବରେ କି ନୂଆଖାଇ ଭେଟ୍ଘାଟ୍ ହେସି କି ଜୁହାର ହେସି, ଏନ୍ତା ଗୁଟେ କୌଣସି ପରବ୍ ନିନ ଯେନ୍ଟା କି ନୂଆଖାଇରେ ଅଛି, ପଶ୍ଚିମ ଓଡ଼ିଶାରେ ସେଟା ଅଛି। ତ ସେଥିପାଇଁ କି ରାତିରେ ବହୁତ ପ୍ରକାର ମଜା ମଜଲିସ୍, ନୂଆଖାଇ ଭେଟ୍ଘାଟ୍, ଦଁଡ଼, ନାଚ୍, ଗୀତ୍, ବିଭିନ୍ନ ପ୍ରକାର କମ୍ପିଟିସନ୍, ବିଭିନ୍ନ ପ୍ରକାର ପ୍ରତି ଗାଁରେ କଲଚରାଲ୍ ପ୍ରୋଗ୍ରାମ୍ ମାନେ ହେସି। ଆଉ ସେ ଆଜିଠାନୁ ପାଖାପାଖି 4 ମାସ, 5 ମାସ ପର୍ଯ୍ୟନ୍ତ ବିଭିନ୍ନ ଜାଗାରେ ଆମର ନୂଆଖାଇ ଭେଟ୍ଘାଟ୍ ବି ହେସି। ତ ଏଇଟା ଆମର ଗୁଟେ ବହୁତ ବିରାଟ ପରମ୍ପରା ଏ, ଆରୁ ଆମର ଜାତିର ଗୌରବ ଏ, ଆମର ପଶ୍ଚିମ ଓଡ଼ିଶାର ସିଗା ତିହାରର ଗୌରବ ଏ। ନୂଆଖାଇ ଖାଇବା ପାଇଁ ଏବେ ଗାଁଠୁ ସହର ପର୍ଯ୍ୟନ୍ତ ସବୁଠି ଚଳଚଞ୍ଚଳ ଦେଖିବାକୁ ମିଳିଛି। ପାଟଣାଗଡ଼ରୁ ପାଟଣା ସମାଚାର।